ଶୁନ୍ ମୋର୍ ଜାନ୍, ତୋର୍ ମୁହଁର୍ ସେ ମିଠା ମୁଲକି ହସା ଲାଗୁଥିଲା ଯେନ୍ତା ଫଗୁନ୍ ମାସେ ମହକ୍ ଫୁଲର୍ ବାସ୍। ତୋର୍ ସାଙ୍ଗେ କଥା ହେଲା ସେ ପହଲି ରାତି, ଆଏଜ୍ ବି ମନେ ପଡ଼୍ସି ସେ ମିଠା ମିଠା ସ୍ମୃତି। ଆମେ ଦୁଇ ଜନ୍ ଜନ୍ ତଲେ ବସି ସପନା ବନେଇଥିନୁ, ସବୁ ଦୁଃଖ ସୁଖ ସାଙ୍ଗେ ରହେବାର୍ କେ କସମ୍ ଖାଇଥିନୁ। ନଏଦ୍ କୂଲେ ବରଗଛ୍ ତଲେ ଆରୁ ତୋର୍ ମଲି ଫୁଲିଆ ହସି ଲାଗୁଥିଲା ଯେନ୍ତା ସରଗ୍ନୁ ଉତରି ଆସିଥିଲା ଅପ୍ସରା। ତୋର୍ ହାତ୍ ଧରଲେ ଲାଗୁଥିଲା ଜୀବନଟା ପୁରା ହେଇଗଲା, ପୁରା ହେଇଗଲା। ଦୁନିଆର୍ ସବୁ ଖୁସି ମୋର୍ ହାତେ ଭରିଗଲା, ମୋର୍ ହାତେ ଭରିଗଲା। ହେଲେ ସମିଆର୍ ଚକା କିନ୍ଦ୍ରି ଗଲା କେନ୍ତା, କିସ୍ମତ୍ ଆମର୍ ପିର୍ତିକେ କରିଦେଲା ଅଲଗା, କରିଦେଲା ଅଲଗା। ତୋର୍ ଘରର୍ ମଜବୁରି କି ମୋର୍ କିସ୍ମତର୍ ଖେଲ୍, ଛାଡ଼ିଦେଲୁ ତୁଇ ମୋର୍ ହାତ୍ ଯେନ୍ତା କାଚର୍ ମାଲା, ଯେନ୍ତା କାଚର୍ ମାଲା। ସେ ବାଟ୍, ସେ ବରଗଛ୍ ଆଏଜ୍ ବି ଯେନ ଥିଲା ହେନ ଅଛେ, ଖାଲି ତୁଇ ନାଇଁ ନା ମୋର୍ ପାସେ, ଯେନ୍ତା ଆଗେ ଥିଲୁ, ଯେନ୍ତା ଆଗେ ଥିଲୁ। ତୁଇ ତୋର୍ ନୂଆ ଦୁନିଆରେ ସରଗ ସଜାଲୁ, ଆରୁ ମତେ ଉଆଁସ୍ ଅନ୍ଧାର୍ ରାତି ଛାଡ଼ିଦେଲୁ। ଆଏଜ୍ ବି ରାଏତ୍ ହେଲେ ତୋର୍ ଛାଇଁ ଛଏଁରା ଦେଖସିଁ, ନିଜେ ନିଜେ ଘରର୍ କାନ୍ଥି କୁଡ଼େ ତୋର୍ ନାଁକେ ଲେଖ୍ସିଁ, ତୋର୍ ନାଁକେ ଲେଖ୍ସିଁ। ପ୍ରେମ୍ ତ ଥିଲା ଆମର୍ ସୁପର ହିଟ୍, ସବୁ କପଟ କଲୁ ତୋର୍। ପ୍ରେମ୍ ତ ଥିଲା ଆମର୍ ସୁପର ହିଟ୍, ସବୁ କପଟ କଲୁ ତୋର୍। ହେଲେ ପ୍ରେମ୍ କାହାନୀ ଅଧା ରହିଗଲା, ତୁଇ ନାଇଁ ହେଲୁ ମୋର୍, ତୁଇ ନାଇଁ ହେଲୁ ମୋର୍। ଆଖିର୍ନୁ ଝରୁଛେ ଲହ, ମନ୍ ଭିତ୍ରୁ ଆସୁଛେ ଧୂଆଁ, କେନ୍ତା କରି ଲିଭାମି ସେ ପିରତିର୍ ନିଆଁ, କେନ୍ତା କରି ଲିଭାମି ସେ ପିରତିର୍ ନିଆଁ। ସଜନୀ, ତୋର୍ ମୁହଁର୍ ସେ ମୁଲକି ହସି ଲାଗୁଥିଲା ଯେନ୍ତା ଫଗୁନ୍ ମାସେ ମହକ୍ ଫୁଲର୍ ବାସ, ମହକ୍ ଫୁଲର୍ ବାସ। ଭିଡିଓକେ ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଇ ଷ୍ଟୋରିଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ ଦେଇକରି ମତାମତ ଜଣାବେ। ଆଉ ପହଲା ହେଇକରି ଦେଖୁଛନ୍ ବୋଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଘଣ୍ଟି ବୋଲସନ୍ ସେଟାକେ ଟନ୍ କରିଦେବେ ଦଉନ୍, ଏନ୍ତା ନୂଆ ନୂଆ ଲେଟେଷ୍ଟ ଭିଡିଓ ଜଲ୍ଦି ପାଇବାର୍ ଲାଗି।